ହ୍ୟାଲୋ ଫ୍ରେଣ୍ଡସ୍, ସବକୁ ମୋର୍ ଜୁହାର, ଗୁଡ୍ ମର୍ଣ୍ଣିଂ। ସକାଲର ଫେର୍ ଗୁଟେ ଭିଡ଼ିଓରେ ଆପଣମାନକୁ ସ୍ୱାଗତ କରୁଛେଁ। କେନ୍ତା ଅଛ? ଆଶା କରୁଛେଁ ବହୁତ ବଢ଼ିଆ ଥିବ। ଆମେ ବି ବହୁତ ବଢ଼ିଆ ଅଛୁ। ଆଜି ଆପଣମାନକୁ କିଛି ଦେଖାମି, ଆସୁନ୍। ଇଟା ହେଲା ଦେଖୁନ୍ ଗାଈମାନକର୍ ଖାଇବାରଟା। ଖାଇବାରଟା ବଏଲେ କିନି ଇଟା ଟାଙ୍କି ବନା ହେଇଛେ ଦେଶୀ ଯୁଗାଡ଼ରେ, କେନ୍ତା ହେଇଛେ ଯେ କହେବେ। ଆଉ ଗୁଟେ କିନି ଇଟା ବନା ହେଇଛେ ଯେ ଇମାନକେ ଆଜି ପହେଲା କରି ଇଟା ଖାଇବାରଟା ଦିଆ ହଉଛେ। ଖାଇବେ କି କେନ୍ତା ଯେ, ପହେଲା ଯେତେବେଲେ ପକାନୁ ତ ଇମାନେ ଡରୁଥିଲେ କାଣା ବୋଲିକରି। ତାପରେ ଇନେ ଇଟା କୁଇଟ୍ ଦିଆ ହଉଛେ। ବଏଲେ ଇନେ ସେ ପାଏନ୍ ଜିନିଷ ଯେନ୍ତା କି ଦାନା, ଥିର୍, ପାନ୍ ସବୁ ମିଶେଇ କରି ଦିଆ ହେବା। ବଏଲେ ଇଟା ଶୁଖାଟା ଟିକେ ଦଉଛୁଁ, ଖାଇବେ କି କେନ୍ତା ବୋଲିକରି। ଇ ତ ବହୁତ ଦେଖୁନ୍ ଖାଉଛନ୍ ବି କେତେ ବଢ଼ିଆ ସେ। ଦୁଇ ପଟ୍ ଗାଈକେ କିନି ଇଟା ଗୁଟେ ଡ୍ରମ୍‌କେ ଦୁଇ ଫାଲ୍ କରା ହେଇଛେ, ଆଉ ତାର୍ ପରେ ଇନେ ଲୁହା ଲୁହି ଦେଇକରି କିନି ଯେନ୍ତା ସେମାନକେ ଦିଆ ହେବା। ଆଉ ତାର୍ ପରେ ଦେଖୁନ୍ ଇଟା ଯେନ୍ ଇମାନକେ ଦିଆ ହେଇଥିଲା, ଦୁଇ ଜଣ କେତେ ଆରାମ ସେ ଖାଇ ପାରୁଛନ୍। ଆଉ ଇନେ କିଏ କାହାକେ ମରାମରି ବି ନାଇଁ, ଯାହାଟା ସେ ସେ ଖାଇବେ। ପହେଲାକେ ଦଉଛେ ନ ଢୁସି। ବଢ଼ିଆ ସେ ଖାଇ ପାରବେ ଆଉ ୱେଷ୍ଟ ବି ନି ହୁଏ, ଯେନ୍ତା କି ଅଧା ପକେଇ ପକେଇ ବି ଦଉଥିଲେ, ହେନ୍ତା ଖାଇଲେ ନ ଯାହା ଯେତେ ପଡ଼ବା କିଛି ବି ୱେଷ୍ଟ ନାଇଁ ହୁଏ, ଖାଇ ବି ପାରବେ ଆରାମ ସେ। ଆଉ ସବୁଠାନୁ ବଡ଼ କଥା ହେଲା ଖରା ମାସ୍ ଆସ୍ଲାନ, ଇମାନଙ୍କର୍ ନେ ଯଦି ପାନି ସଫିସିଏଣ୍ଟ ଥିବା ବଏଲେ ଇମାନେ ପାନି ବି ପିଇ ପାରବେ ଆର୍ ଖାଇ ପିଇକରି ଆରାମ ସେ ମସ୍ତ ରେଷ୍ଟ ବି କରବେ। ଦେଖୁନ୍ ଇନ ପଙ୍ଖା ବି ଲଗା ହେଇଛେ, ଆଦି ଗୁଟେ, ଆଦି ଗୁଟେ, ଆଉ ଆଦି ଗୁଟେ। ଇଥର ଫିର୍ ପଙ୍ଖା ଲଗା ହେବା ଆଉ ଗୁଟେ। ଇମାନଙ୍କର୍ ଲାଗି କେତେ ଖା ରେ ଖା, ଇ ବହୁତ ଚମକାସି ଟିକେ। ଖା ଲେ ଗୁଡ଼ିଆ। 7 ବଜେ ଗୁଟେ ବସ୍ ଯାଏସି, ଦେଖୁନ୍ ଏଟା ବସ୍‌ଟେ ଯାଉଛେ। ଏଇ ବସ୍ ଇଟା ସିଧା ବ୍ରାହ୍ମଣୀରୁ ବରଗଡ଼ ଯାଏସି। ଯେନ୍ ଗାଁରୁ ବଏଲେ ବରଗଡ଼ ଯାଏସି ଯେ କିନି ଆମର୍ ଇନୁ ଯେନ୍ ମାନେ ବି ବରଗଡ଼, ବଲାଙ୍ଗୀର ଯାଏସନ୍ କିନି ସେମାନକେ ବି ସୁବିଧା ହେସି, ବସ୍‌ଟେ ଯାଏସି। ଆଉ ବେଲାକେ 2 ବଜେ ଆଡ଼େ 5 ଟଙ୍କିଆ ବସ୍‌ଟେ ଆଏସି। ଆଉ ଏ ବସ୍ ଏଟା ଦେଖୁନ୍, ଏଇ ବାଟେ କରି ଏଟା ଯାଏସି, ରୁଗୁଡ଼ିପାଲି ବାଟେ କରି, ବଘିଆ ବାଟେ। ତାର୍ ପରେ କେନ୍ କେନ୍ ଗାଁ ମାନେ ଦେଇକରି ଯେ ତରଭା ଯାଏସି, ତରଭାରୁ ବୈରାସର, ବୈରାସରରୁ ଏନ୍ତା କରି ବଲାଙ୍ଗୀର, ବରଗଡ଼ ତକ୍ ଯାଏସି, ବରଗଡ଼ ଲାଷ୍ଟ। ତାପରେ ଆଜିକା ମୌସମ୍ ଟିକେ ଦେଖିଦଉନ୍ କେନ୍ତା ଅଛେ ଯେ, ବର୍ଷା ନି ହେବା, ଖାଲି ଏନ୍ତା ନ ଅଛେ ମେଘୁଆ ମେଘୁଆ। ଆମର୍ କୁଆଁ ନେ ଆମେ ଗାଧା ଗୁଧି କରସୁଁ। ଅଛନ୍, ଏଟା ଖୁଲୁଛନ୍, କେନ୍ତା ବାହାରବା ଯେ କିଏ ଜାନେ। ମରା ହେଇଯାଇଛି। ଏଇଟା ଛାଡ଼ିଗଲେ ମାନେ, ଏଇଟା ଛାଡ଼ି ଏଇଟା ଛାଡ଼ି। କିଛି ନାହିଁ। ଦେଉଲା ତକ୍ ଆଗର୍ ନେଇ ଦେଲେ ହୋ। ଆମାଜନ୍ ଲେକିନ୍ ପଠେଇ ଦିଅନ ଫ୍ଲିପକାର୍ଟ ବାଲେ ସାଙ୍ଗେ। ଫ୍ଲିପକାର୍ଟ ଭଲ ନାଇଁ। ଅଛ, ଆଶା କରୁଛେଁ ବହୁତ ବଢ଼ିଆ ଥିବ। ଆମେ ବି ବହୁତ ବଢ଼ିଆ ଅଛୁ। ଆଉ ଇଟା ହେଲା ଦେଖୁନ୍ ମୋର୍ ନୂଆଟା ଗୁଟେ ଲଗାଲାଟା। ଆଉ ଇଟା ଲଗେଇ କରି ଭିଡ଼ିଓ କରୁଛେଁ ଆଜିକା, ପହିଲା କରି କେନ୍ତା ହେବା ଯେ କି ଜାନି, ଦେଖମା। ଆସୁନ୍, ଆଜିକା କିନି ମୋର୍ ଆଉ ଗୁଟେ ନୂଆ ଜିନିଷଟେ ଦେଖାମି ଆପଣମାନଙ୍କୁ। ଦେଖମା ଆସୁନ୍। ଖରା କେତେ ହଉଛେ ବୁଆକୋ, କେତେ ଖରା ହଉଛେ ଦେଖୁନ୍। ଏ ବୁଆ, ଭାଙ୍ଗି ଦେବ ତମେ ଯେନ୍ତା ପକାଲନ ଯେ। ଇଟା ହେଲା ମୋର୍ ନୂଆ ମେସିନ୍। କେତେ ଖରା। ଇଟା ହେଲା ମୋର୍ ଟେଲର ମେସିନ୍, କାଲିକା ନେଇକରି ଆସି। ଦେଖୁନ୍, ଇହାଛିନ୍ ଇଟା ଷ୍ଟାଣ୍ଡ ବହରା ହେଲା, ତାପରେ ଗୁଟେ ଗୁଡ୍ ଲଗା ହେଲାନ ସେପଟେ। ଆଉ କିନି ତାପରେ ଏଇନା ଆର୍ ଗୁଟେ ଗୁଡ୍ ଇଟା ଏନ୍ତା କରି ଲଗା ହଉଛେ ପହେଲା। ଦେଖୁନ୍, ଗୁଡ୍ ଲଗେଇ ଦେଇ ସାରଲା ପରେ ତାପରେ ଷ୍ଟାଣ୍ଡ ବନିଯିବା। ତାପରେ ଇ ତଲରଟା ଲଗା ହେବା। ଆଉ ତାପରେ ହେ ପଟାକେ ପଛକେ ଲଗା ହେବା। ପଟା ଦେଖୁନ୍। ସମସ୍ତେ ତ କହେସନ୍ ଉଷା କମ୍ପାନୀ ଭଲ୍ ପଡ୍ସି ବୋଲିକରି। ଆଉ ତାପରେ ଆମେ ଯେନ ଶିଖିଥିନୁ ବି କହୁଥିଲେ ସେନ ଉଷା କମ୍ପାନୀ ଭଲ୍ ପଡ୍ସି ବି, ଆର୍ ବି ଯେତେ କମ୍ପାନୀ ମାନେ ଆସୁଛେ ଭଲ୍ ପଡ୍ସି। ହେଲେ ବି କିନି ଯେହେତୁ ଉଷା ଆଗେ ବାହାରିଥିଲା କିନି, ଉଷା ହିଁ ଭଲ୍ ଲାଗଲା ଆନବାର୍ ଲାଗି। ଆଉ ମୁଇଁ ଉଷା ହିଁ ଆନିଛେଁ। ତାପରେ ଏଇନେ କେନେ ଗୁଟେ ଲେଖା ହେଇଛେ ବି, ଏଠାନେ ଯେନ୍ ଧରିଛେଁ ଉଷା କମ୍ପାନୀର, ତାପରେ ମେସିନରେ ବି ଲେଖା ହେଇଛେ। ଆଉ ଇ ପଟା ନିକେ ଏଟା ଗୁଟେ ଛୋଟ ଆଉ ଗୁଟେ ବଡ ଦୁଇଟା ଆଇସି ବୋଇଲେ କିନି, ଛୋଟ ସାଇଜରଟା କାଣା ଗୁଟେ ରଖମି ବୋଇଲେ ବି କିଛି ରଖି ନାଇଁ ହେଇଥିଲା। ହେଲେ ଛୋଟଟା ଟିକେ ବହୁତ ମୋଟାଟା, ମଜବୁତଟା। ଚକୋବାର ଗୁଟେ ଦିଅ। କେନ୍ତାଟା ଦେଖ? ନାଇଁ ଖା, ଗୁଟେ ନ ଦିଅ। ଚକୋବାର ନାଇଁ ନ ଖା। ସରି। ତମର ପାଖରେ କାଁ ଥିଲା ରେ? ହେଁ? ସେଟା ନାଇଁ ନା ପରେ ପଇସା ଆଣିଥିନି 20 ଟଙ୍କା। ଏତ ଏନ୍ତାଟା ଖାଏନି, ସେ ଖାଇଲେ ସେ ଚକୋବାର ଖାଏସି। କାଁ ହେଲା ଏତିକି ଦେଲେ ବୋଲେ? ଇଥିର୍ ନଟ ସେ ଛୁଆ ଛୁଆ ବକ୍ସରେ ଦେଇଛେ। ଆରେ ଚକୋବାରଟା ନିଅ। ଚକୋବାର ନୁହେଁ ମାନେ ଅରେଞ୍ଜରଟା। ପଇସା ଫିରେଇ ଆନେ, ନି ଥାଇ କାଁ କରମି। ଇହାଛିନ୍ ଲଗା ହେଇ ସାରଲା, ତାପରେ ଟିକେ ମାରିକି ଦେଖସି କେନ୍ତା ଅଛି ଯେ। ଇ ବୁଆ, କେତନି ଟାଣ୍ ଲାଗୁଛି ରେ ବୁଆ। ଇ ବୁଆ। ହଁ, ଏବେ ଚାଲଲା। ନୂଆ ନୂଆ କି ବେଶୀ ଟିକେ ଟାଇଟ୍ ଲାଗୁଛି। ଚଲାତେ ଚଲାତେ ହେଇଯିବା ଭଲ୍। ପୁରା କମ୍ପ୍ଲିଟ୍ ହେଇଗଲା ଦେଖୁନ୍। ନୂଆ ମେସିନ୍। ଇନ ଆଉ ଫିତା ଲଗାବାକେ ବି ନି ପଡ଼େ, ଇନ ଦେଇଛି, ଇନ ମାପି ମାପି ଚପ୍ ଚପ୍ ସିଲେଇ ଦେମି ଇନ। କେନ୍ତା ଲାଗଲା? ବଢ଼ିଆ ଲାଗଲା କେନ୍? ଇଟା ମୁଇଁ ଟିକେ ତଲେ ଅଛେଁ ଯେ ବି କାଏଁ ସେ ଗୁଡ଼ି ଚିଉଁଛେ। ତାର୍ ମାନେ ଲେବୁଲରେ ବଏଲେ ଚଉକିରେ ବସଲେ ହେଇଯିବା। ଭଲ୍ ଲାଗଲା। ମେସିନ୍ ସବୁ କାମ୍ ସରଲା ପରେ କିନି ତାପରେ ଇଟା ନଟ୍ ଲଗା ହେସି ତଲେ ପଟେ। ଆଜିର୍ ଭିଡିଓରେ ଏତ୍କି ଥିଲା। ନେକ୍ସଟ ଭିଡିଓ ଦେଖବାର୍ ଲାଗି ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ। ଏଇ ଭିଡିଓକେ ମୁଇଁ ଏଣ୍ଡ କରମି, ଫିର୍ ଦେଖା ହେମା ନୂଆ ଭିଡିଓ ସାଙ୍ଗେ, ନୂଆ ଭ୍ଲଗ୍ ସାଙ୍ଗେ। ଟାଟା ଫ୍ରେଣ୍ଡସ୍।